ବାବୁ। ହଁ, ନା ରେ ବାବୁ। ମୁଇଁ, ମୁଇଁ। ହଁ, ଇଟା ସେ ମୁଇଁ ନା ଗା ମୁଇଁ। ଏ ମୁଇଁ। ହେନ୍ତା ନାଇଁ ସହ, ମୁଇଁ ଡାକୁଥିଲି ବୋଲଛେ। ଓ, ତମେ ଡାକୁଥିଲ? ଆଜ୍ଞା। ଏ ମା, ଇଟା ସେ ବାବୁ କୁତାଲ। ଇଟା। କୃଷ୍ଣ ଭଗବାନ ଆଇଛନ୍। ଏ ବୁଆ, ଚତୁର୍ଦ୍ଧା ମୂର୍ତ୍ତି ଟିକେ ଦେଖେଇ ଦେ। ଇଟା ସେ କୃଷ୍ଣ ଭଗବାନ ଆଇଛନ୍, ମୁଡ଼ିଆଟେ ମାର, ଉହ୍ନା ମୁଡ଼ିଟେ ଦେ, ମୁକ୍ତି ହେଇଯିବୁ। ମା, ସତେ କେଁ ଗୋ? ସତେ କେଁ ବଲସି, ତୁଇ ଖାଲି ଦେଇ ଦେ। ମୁଇଁ ଆଜି ଧନ୍ୟ ହେଇଗଲି ଗୋ, ହେନ୍ତା ହେଲେ। ଧନ୍ୟ ନି ଗୋ। ହେ ବାନ୍ଧନ ଯେନ୍ ହେଇଛୁ, ହେତିରୁ ମୁକ୍ତି ହେଇଯିବୁ, ଛୁଆ ପିଲା ପାଇବୁ। ହଁ। ଆଗୋ ହେଲା। ହେନ୍ତା ନି ଗୋ, ଗୁଡ଼ ହାତ ଛାତ କର। ମା, ହେନ୍ତା କଲା ଯେ? ହଁ। ହେଲା। ଆର୍ ଟିକେ। ହେଲା। ମା ଗୋ, ଯେନ୍ ହିସାବରେ ରହୁଛୁ ଯେ। ଶାଶୁ କେ ସତୀ। ହଁ। ହଁ, ହେଲା ମା, ଉଠ। ଏ, କୃଷ୍ଣ ମାନେ ହେଲା ମା ବୋଲସନ୍। ଆଶୀର୍ବାଦ ଦିଅ ହୋ, ଏନ୍ତା କର। ଇନୁ ସର୍ବହର। ମୁଇଁ କାଁ ସତର କୃଷ୍ଣ କାଁ ହୋ? ତମେ ସେ ଶେଷ ଦେ। ହଁ। ହଁ, ହେଲା ମା, ଉଠ। ହଁ, ଉଠ, ଏ ଟୁକେଲ, ଉଠ। ଉଠେଇ ଦିଅ, ହଁ। ହଇ କି ଦୁତି ସଜନୀ। ହଇ କି ବାପ ଧନ କଲା କେନୁ? ମୁଇଁ ଡାକୁଥିଲି ସୁନା। ଦେଖ ତ, ମୁଇଁ ଆର୍ କିଏ ବୋଲୁଥିନି? ଆଉ ତମକୁ କିଏ ଡାକବା ରେ ସୁନା? ମୁଇଁ ତୁମ ଡାକ ଶୁନଲା ବେଲେ କେନ୍ତା ଯେ ତରସି ଯାଉଛେଁ ଗୋ ବାବୁ। ଆଜି ମୁଇଁ ବଡ଼ା ବିପଦରେ ପଡ଼ି ଯାଇଛେଁ ବୋଲି ମୁଇଁ ତମକୁ ଡାକିଛେଁ। ମା, ଏତ୍କି ରାତି? ଆଜ୍ଞା। ମା, ଏତ୍କି ରାତି କାଏଁ ବିପଦ ପଡ଼ଲା? ଏ ସୁନା, ମତେ ବିଲକୁଲ ଭଲ୍ ନି ଲାଗବା। ଇ ବାବୁ, ମା ଗୋ। ଇ ଦୁନିଆ ମତେ ଗେଲ୍ହି ଯାଉଛେ। ସତେ? 3 ଦିନ ହେଲାନ ଝାଡ଼ା ହଉଛି, ଏକେ ସ୍କୁଟି। ହଁ। ତମେ ନା ମତେ ସାହାଯ୍ୟ କରିପାରବ ସୁନା? ହେଥିର୍ ଡାକିଛ? ହଁ। ମାମୁଁ ଗୋ, ଏ ମୋର ଭାବର ଭଲା ଚକା ଡୋଲା ଗୋ, ନନ୍ଦର ବୋଲା। ଏ ମତେ କାଇଁ ହେଲା ଯେ ଡାକିଦେଲ ମା ରାତିର ବେଲା। ବାବୁ ଗୋ, ଏ ମୋର ଭାବର ଭଲା ଚକା ଡୋଲା ଗୋ, ନନ୍ଦର ବୋଲା। ହେ ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ଆରେ କାଇଁ ହେଲା ଯେ ଡାକିଦେଲ, କାଇଁ ହେଲା ମା ଡାକିଦେଲ, କାଇଁ ହେଲା ଗୋ ଡାକିଦେଲ? ହେ ଆମର ଛାତି ଚଲ୍ ଚଲ୍ କଲା। ସତେ? ହଏ ଗୋ, ହେ ଆମର ଛାତି ଚଲ୍ ଚଲ୍ କଲା। ଏ ମୋର ଭାବର ଭଲା ଚକା ଡୋଲା ଗୋ, ନନ୍ଦର ବୋଲା। ସତେ କାଁ ଗୋ? ହେ ମତେ କାଇଁ ହେଲା ଯେ ଡାକିଦେଲ ମା ବଇଁଶୀ ବାଲା। ହଁ। ଇ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛ? କେନ୍ତା ଲାଗୁଛେ? ଭଲ୍ ନି ଲାଗବାର ମତେ। କହି ଦେଖ। ସତେ କେଁ? ହେ ମୋର ଭାବର ଭଲା ଚକା ଡୋଲା ଗୋ, ନନ୍ଦର ବୋଲା। ହେ ମତେ କାଇଁ ହେଲା ଯେ ଡାକିଦେଲ ଗୋ ରାତିର ବେଲା। ହେ କାଇଁ ହେଲା ଯେ ଡାକିଦେଲ, କାଇଁ ହେଲା ମା ଡାକିଦେଲ, କାଇଁ ହେଲା ଗୋ ଡାକିଦେଲ? ବାବୁ ଗୋ, ଏ ମୋର୍ ଛାତି ଚଲ୍ ଚଲ୍ କଲା। ହଏ ଗୋ ମାତା, ଛାତି ଚଲ୍ ଚଲ୍ କଲା। ଏ ମୋର୍ ଭାବର ଭଲା ଚକା ଡୋଲା ଗୋ, ନନ୍ଦର ବୋଲା। ମତେ କାଇଁ ହେଲା ଯେ ଡାକିଦେଲ ମା ରାତିର ବେଲା। ମାମୁଁ ଗୋ, କେନ୍ ଆଡ଼େ ଯାଏସି ମୋର୍ ବିଲେଇ ଗା? ବାବୁ ଗୋ। କହ। କେନ୍ତା ଲାଗୁଛେ ଜାନିଛ? କେନ୍ତା ଗୋ? ଆଗ କାହିଁ ପାଇଁ ଦେଲ ଡାକି ଗୋ ସୁନା, ଖୁଲି କହ ଚକାଆଖି। ଆଗ ବାବୁ, ଖୁଲି କହ ଚକାଆଖି। କର ମୋର ଛୁଆ ପିଲା ଗୋ। ମତେ ଭଲ୍ ନି ଲାଗବା ରେ ସୁନା। ସତେ ଭଲ୍ ନି ଲାଗବେ? ହଁ। ମାମୁଁ, ଏ କୁନା ବୋଲେ କିଏ କାଣା କଲା? ଚିହ୍ନିଛ? କାହାକେ? ଚିହ୍ନିଛ? କିଏ ସେଟା? କିଏ ଜାନିଛ? ହଁ। ମାମୁଁକେ ଦେଖିଛ ବି, ଭେଟ ବି ପଡ଼ିଛ। ସେ ଗୁରୁବାର ଦିନ ଜାନି ବସନା ଗାଁ ଗୋ। ଓ। ହେ କୁନା ବୋଲେ କିଏ କାଣା କଲା? ହେ କୁନା ବୋଲେ କିଏ କାଣା କଲା? ଏ ମୋର୍ ଭାବର ଭଲା, ଏ ମୋର୍ ଚକା ଡୋଲା ବସିବାଲା ନନ୍ଦର ବୋଲା। ହେ ମତେ କାଇଁ ହେଲା ଯେ ଡାକିଦେଲ ଗୋ ନନ୍ଦର ବୋଲା। ହଏ କି ବାପ ଧନ କଲା କେନୁ? ହଏ କି ଦିଦି ସଜନୀ? ମତେ କାଁଥି ଡାକଲ ଯେ? ମନର କଥା ଟିକେ କହି ଦେଖ ତ। ଟୁନୁ ଆଜ୍ଞା, ଆଜି ଆମର ମନର କଥା ସବୁ କହିଦେମା। କହିଦେ ବୁଆ, କହିଦେ, ତତେ କେନ୍ତା କେନ୍ତା ଲାଗୁଛେ କହିଦେ। ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟକେ ବଡ଼ ଡକ୍ଟରଟେ ଏଇଟା ଆଇଛେ। କହିଦେମି। ହଁ। ସଜନୀ ରେ, ମନ ଯାହା ଲାଗୁଛେ। ଏ ବୁଆ। ରେ ବୁଆ। ଏଇ ଯେ ସଜନୀ ରେ, ମନ ଯାହା ଲାଗୁଛେ। କେନ୍ତା ଲାଗୁଛେ ଯେ? ସଜନୀ ରେ, ମୋର୍ ତଣ୍ଟି ଶୁଖି ଯାଉଛେ। ସଜନୀ ଗୋ, ମତେ କେନ୍ତା କେନ୍ତା ଲାଗୁଛେ। ହେ ଭଗବାନ, କାଁ ହେଲା ଗୋ ଇଟା? ଡାକ୍ତର ଖାଲି କରି ଦଉଛେ ନ, ପିଲାକେ ଟିକେ ଦେ ତୁ ବୋଲେ। ଏ ସୁନା। ହଁ। ସଜନୀ ରେ, ମୋର୍ ଛାତି ଫାଟି ଯାଉଛେ। ଏ ବା କେନ ଅଛେ? ହଏ, ସୁଜି ସୁତା ବଲସି ଫିରିଜ୍ ଆନ ରଖମା। ଦେଖ ପିଣ୍ଡାରୁ ପରାଣ ଛାଡ଼ି ଯାଉଛେ। ଆଗୋ ବଡ଼ମା, ତୁତିକେ ମୋର୍ ମନର କଥା ସବୁ କହେମି। ଥର୍ମୋମିଟର ବି ନାଇଁ କାମ କରେନ। ସଜନୀ ରେ, ମନ ଯାହା ଲାଗୁଛେ। ଏ ବା କହିଦେ ଜଲଦି କରି, ଘରେ କେତେ କାମ କବାର ଛାଡ଼ି ଦେଇକରି ଆଇଛେ। ଶୁନୁ ତ। କହ। ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ଗୋ, ଦୁରା ଦୁରା ଲାଗୁଛେ। ସଜନୀ ରେ, ମନ ଯାହା ଲାଗୁଛେ। ଦେଖ ପିଣ୍ଡାରୁ ପରାଣ ଛାଡ଼ି ଯାଉଛେ। ସଜନୀ ଗୋ, ମନ ଯାହା ଲାଗୁଛେ। ସଜନୀ ରେ, ଗାଲି ଘୁଟି ହେଉଛେ। କାଣା ହେଇଛେ ଶୁନ। କାଁ ହେଇଛେ ଗୋ? ଆଜି ମୋର୍ ସନ୍ଧି ବାହାରଲେ ସବୁ କହେମି। କାଣା ହେଇଛେ? ହଁ, ହଁ। ପାଇମି ବୋଲି ସୁନା କୁଡ଼ିକେ ରେ, କୁଡ଼ି କୁମ୍ଭୀରା କରି କେତେ ମୁଇଁ, କୁଡ଼ି କୁମ୍ଭୀରା କରି କେତେ। ପାଇମି ବୋଲି ସୁନା କୁଡ଼ିକେ ରେ, କୁଡ଼ି କୁମ୍ଭୀରା କରି କେତେ ମୁଇଁ, କୁଡ଼ି କୁମ୍ଭୀରା କରି କେତେ। ଦେବା ଦେବୀକେ ଡାକଲି। ଅନେକ ଦେବା ଦେବୀକେ ଡାକଲ। କିହେ ମୋର୍ ଡାକ ନାଇଁ ଶୁନଲେ। କେନ୍ତା ନାଇଁ ଶୁନଲେ ଗୋ? ଏ ସୁନା। ହଁ? ଡାକ ତ ସେ ମା ବି ତ ନାଇଁ ଶୁନୁଛେ। ସାଜାଡ଼ିରେ ମୋର୍ କଲଜା ଛିଡ଼ି ଯାଉଛେ। ସାଜାଡ଼ିରେ ମୋର୍ ହୁଦା ଫାଟି ଯାଉଛେ। ସାଜାନି। ଏ ଧନ। ଏ ବାବା ମା। ଦେଖୁଛୁ? ଟିକେ ଦେ। ବୁଆ ଗୋ। ଏ ସୁନା। ସାଜାଡ଼ିରେ ମୋର୍ ତଣ୍ଟି ଶୁଖି ଯାଉଛେ। ସାଜାଡ଼ିରେ ମୋର୍ ତଣ୍ଟି ଶୁଖି ଯାଉଛେ। ଏ ସୁନା। ବାବା। ଅନେକ ଦେବୀକେ ଡାକଲି, ମୋର୍ ଡାକ ନାଇଁ ଶୁନଲେ। କେନ୍ତା ହେଲା ଯେ? ଲାଷ୍ଟକେ ମୁଇଁ ଶିବ ମନ୍ଦିର ଗଲି। ଲାଷ୍ଟକେ ମୁଇଁ ଶିବ ମନ୍ଦିର ଗଲି ଆର୍ ଶିବ ବାବାଙ୍କୁ ମୁଇଁ ଜଣେଇଛେଁ। କାଁ କରିଛେଁ? ଶିବ ମନ୍ଦିରକେ ଗଲ? ହଁ। କେନ୍ତା କଲ? 108 ବେଲ ପତରରେ ଜଗିଥିଲି ଶିବର ଗଳାର, ମୁଇଁ ଜଗିଥିଲି ଶିବର ଗଳାର। 108ଟା ବେଲପତର ଧରିକିରି ଗଲି ଆର୍ ଶିବ ବାବାକେ ଜଣାଲି। ଗୁଟେ ଗୁଟେ କରି ଚଢ଼ାଲ। ବାବା ବି ନାଇଁ ଶୁନଲେ। ଇ ମା, ଏଡ଼େ ନିଷ୍ଠୁର ବାବା କେଁ ଗୋ? 108ଟା ବେଲପତର ଧରିକିରି ଗଲେ, ଗୁଟେ ଗୁଟେ କରି ଚଢ଼ାଲେ, ତହିଁ ବି ବାବା ନାଇଁ। କ୍ୟା ହେଲା ଯେ? ଦେଖ ତ, ଶିବ ବାବା ବି ତ ଭୁଲି ଯାଇଛେ। ସାଜାଡ଼ିରେ ମୋ ଛାତି ଫାଟି ଯାଉଛେ। ସାଜାଡ଼ିରେ ଲାଗୁଛେ। ଶିବ ବାବା ନାଇଁ ଶୁନଲେ। ଲାଷ୍ଟକେ ମୁଇଁ କାହାକେ ମୁଇଁ ଜଣାମି ରେ ସୁନା? ଶିବ ବାବା ବି ନାଇଁ ଶୁନଲେ। ମୁଇଁ ଆର୍ କାହାରେ ରହେମି? ମାମୁଁ, କାହାରେ ରହେବ ଆରୁ? ଆର୍ ଗୁଟେ କାମ କରବା, ଆସ ମତେ। ଇ ବା। କେନ୍ କାମ ଗୋ ଧନ? ତଡ଼ବଡ଼ ହେଇଯାଉଛେ। ଏ ସୁନା, କେନ୍ କାମ ରାନୀ? ହେଟା କେନ୍ କାମ ବୋଲିଛ? କେନ୍ କାମ? ବାବୁ ଗୋ, ମା ନିକେ ଗଲ, ମା ନି ଶୁନଲେ। ନାଇଁ ଶୁନଲେ। ବାପା ନିକେ ଗଲ ବି ବାପା ନାଇଁ ଶୁନଲେ। ନାଇଁ ଶୁନଲେ। ମୋର ଉପାୟ ଏଟା କାଣା ଅଛେ ଜାନିଛ? କେନ୍ଟା? ଏ ବା, ଫୋନ ଟିକେ ଲଗେଇ ଦେଖିଥି ତୁ। ଫୋନ? ହଁ। ଫୋନ କଲେ କାଁ ବୋଲଛେ ଜାନିଛ? କାଁ ବଏଲା? କଲ ଗଲେ ବିଜି ବତୁଛେ ରେ, ରିଙ୍ଗ ହେଲେ କାଟି ଦେଉଛେ ସେ, ରିଙ୍ଗ ହେଲେ କାଟି ଦେଉଛେ। କାଁ ବୋଲି ମୋର ୟୁଟ୍ୟୁବର ଭାଇମାନେ ଆର୍ ଫୋନ ଲଗାମି ରେ ମୋର ସୁନା ଭାଇମାନେ। ଦେଖ ତ କେତେ ମୋର ୟୁଟ୍ୟୁବର ଭାଇମାନେ ଆଇଛନ୍। ଆର୍ କାଁ ବୋଲିଛନ୍? କାଁ ବୋଲିଛନ୍? ଯେ ହେନେ ରିଙ୍ଗ ହଉଛେ କି ହେଲଟୋନ ବାଜୁଛେ? ଏ ବୁଆ, ମୋର ଫୋନ ଗଲେ ନାଇଁ ଉଠାବାର, ଅଲଗା ଲୋକର ଫୋନ ଯଦି ଯାଉଛେ, ହଁ। କାଣା କହେବୁ? କେନ୍ତା କରୁଛେ ଗୋ? ଇ ଗୀତ କେ ଲେଖିଛେ ଜାନିଛୁ? କିଏ ରେ ବା? ଗଁର ଜଗତରେ ଯିଏ କି ସୁନାମଧନ୍ୟ କଳାକାର। ଆଚ୍ଛା, ଆଚ୍ଛା, ଆଚ୍ଛା। ସେ କିଏ? ବିପିନ ଜାଲାଗିଆ। ଆଚ୍ଛା, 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 ଆଚ୍ଛା। କାଁ ବୋଲିଛନ୍? ଦେଖ ତ, ଦିନ ରାତ ବସି ବିପିନ ଲେଖିଛେ। ବଏଲେ। ଆର୍ ଗୁଟେ ମୋର୍ ବବା ପ୍ରଶ୍ନ କରିଛନ୍, ଏ ଗାଁର ଗୁଟେ ସୁନାମଧନ୍ୟ ଗୁଟେ ଟିଚରଟେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ଇନ କୁଚିକରି ରଖିଛେଁ, ହେଲା। ହଁ ବୁଆ, ରଖିଥା ବୁଆ। ଇଟାକେ ପଢମି ଆଉ ମୁଇଁ ଆଜ୍ଞାଙ୍କର ଉତ୍ତର ଦେମି ବୋଲି ଇନ କୁଚିକରି ଆଇଛେଁ। ହଁ, ଖୁଚିଥା ବୁଆ। ହେଲେ ନିଶ୍ଚୟ କହେମି ବୁଆ, ମୁଇଁ ଯାହା ଜାନିଛେଁ ଗୋ ବାପା। ଏ ପିଲା ଦେଖ ତ, ଦିନ ରାତ ବସି ପିପି ଲେଖିଛେ। ଜାନି ବାବା ଯାହା ଲାଗୁଛେ। ଜାନି ରେ ମନ ଯାହା ଲାଗୁଛେ। ଏ ପିଲା, ତ ସେଥିଲାଗି ଆମେ ଡାକିଛୁଁ, ଯେ ଦୂତୀକେ ଆମେ ଡାକିଛୁଁ, ଏ ସୁନା, ତୁମେ ସେ ମୋର୍ ଜୀବନ ସାଥୀକେ ଆନି ଦେବ କାଁ ବୋଲିକି ମୁଇଁ ତୁମକୁ ଡାକିଛେଁ। କେନ୍ ତୁମର ଜୀବନ ସାଥୀ ଗୋ? ମୋର୍ ମାଇକେ ଟିକେ ଆନି ଦେବ କାଁ ବୋଲି ଡାକିଛେଁ। ତୁମର ମାଇନକେ ଯିବା ଲାଗି ଡାକିଛ? ହଁ, ମୋର୍ ମାଇ କିଏ ଜାନିଛ? ହେଁ? ସେ ମୋର୍ ରାଧାକେ ଟିକେ ଆନି ଦେବ କାଁ ବୋଲି ମୁଇଁ ତୁମକୁ ଡାକିଛେଁ। କେନ୍ କଥା ଗଲା, କେନ୍ ବାର୍ତ୍ତା ଗଲା, ଦେଖଲୁ ଗୋ ମାମୁ? କାଁ ବୋଇଲେ? ଫଟ ଫାଟ, ଫଟ ଫାଟ ଜାଣା ବୋଇଲେ ତାଣା କହି ଦଉଛନ୍। କାଁ ବୋଇଲା ମା? ଜାଣା ଇଚ୍ଛା ଲାଗଲା ତାଣା ମନ କରୁଛନ୍। ଏଁ? ବାମନ ଲୋକ ଥିବ ମହାପୁରୁଷ ନ କେଜାଣି ପୂଜା ନି କଲେ ଯେ ହେଟା ଟିକେ କହେବ। ଆଜ୍ଞା। ଏ ସୁନା, ତୁମେ ଯଦି ମୋର୍ ମାଇକେ ନାଇଁ ଆନିଦେବ, ମୁଇଁ ବୋଝା ହେଇଯିମି ରେ ସୁନା। ସତେ କେଁ? ହଁ। ମାମୁ, ଓ ମା। ହେତିର୍ କଥାରେ କାଣା ଅଛେ ଜାନିଛ? କାଣା ଅଛେ? କାଣା ଅଛେ? କାଣା ଅଛେ ଗୋ? ଚିହ୍ନି କରି ଯଦି ଲେଦାଟେ ମାରବୁ ବଏଲେ ତୋର ଲେଦାର ଆମ୍ ପଡବା। ହଁ ବୁତା। ଆର୍ ନାଇଁ ଜାନି କରି ଲେଦାଟେ ମାରବୁ, ଆମ୍ ନାଇଁ ପଡେ। ବିଲକୁଲ ନାଇଁ। ବଏଲେ କେନ୍ତା କରମା ଜାନିଛୁ? ଏ ସୁନା, ମୋର୍ ମାଇର୍ ବିନା ମୋର୍ ଜୀବନ ଅଧରା ରେ ରାନୀ। ହେଲାନ। ତୁଇ ଯଦି ମୋର୍ ମାଇକେ ଆନିଦେବୁ କିନି, ମୋର୍ ଡେଣା ମାନେ ବଡ ବଡ ହେଇଯିବା। ନା, ହଁ, ପୁରା ସେ କ୍ୟାଲସିୟମ ଭିଟାମିନ। ହଁ, ମୋର୍ ମାଇକେ ଯଦି ଆନିଦେବ କିନି, ହଁ। ମତେ ବକ୍ସିସ୍ ବି ଲାଗବା। ହେଲେ ଗୁଟେ କଥା କବା, ଏ ହେଟା ଗୋରୁ ନୁହେଁ, ଗରିଆ ଗୋ, ଗରିଆ ମା ଗରିଆ। ଏ ମୋର ସୁରୁ ପିଲା ଗୋ, ଏ ଆହା ମୋର ମାଇ ରସିଆ। କାଁ ବୋଇଲ, କାଁ ବୋଇଲ? କ୍ୟାଁ ବୋଇଲି? ହେଟା ତ ଗରୁ ନୁହେଁ, ଗରିଆ ଗୋ ଗରିଆ। ସେଟା ଗରୁ ନୁହେଁ, ଗରିଆ ମା ଗରିଆ। ଏ ମୋର ଟୁନୁ ମାମୁ ଗୋ, ଇ ବାବୁ ତ ମାଇ ରସିଆ। ଖାଲି ଠିଆ ହେଇଥିଲା ଏନ୍ତା କରି। ହୋ ବା, ମୁଇଁ ତାକର ଗୀତ ବୁଝି ନି ପାରନି ଯେ ଏନ୍ତା କେ ଠିଆ ହେଇଛେ। ବୁଝି ନି ପାରଲୁ। ହେଟା ଗୋରୁ ନୁହେଁ ଗରିଆ ବୋଲୁଛନ୍। ହେନ୍ତା ମାନେ ଗୁଟେ ଗୀତ ଅଛେ କାଁ? ତମେ ଯେନ୍ ନି କହେଲ ମୋର୍ ମାଇକେ ଆନିଦେବ ବୋଲି କରି। ହଁ। ବୋଲେ ସେ ବିଚରି ଆର୍ ଏଛେନ୍ ଗଡୁ ହେଇକରି ନେଇ ନ। ହଁ। ବୁଝିଲ ଆଜ୍ଞା? ଓଏ ହୋ। ସେ ବିହା ବଦନା ହେଲାନ, ଘର ଛୁଆ ପୁତା ସଂସାର କଲାନ, ସେ ଆଘ ଗଡୁ ହେଇକରି ଥିଲା ଛୋଟ ନା। ହଁ, ଛୋଟ ଥିଲେ। ଏଛେନ୍ ବିହା ବଦନା ହେଇକରି ବଡ ହେଇଯାଇଛେ। ଓହୋ, ହେଟା ଗଡୁ ନୁହେଁ, ସେ ଗରିଆ ବୋଲୁଛନ୍। ହେଥିଲାଗି ହେନ୍ତା ବୋଲୁଛେ। ସେଟାକେ ଆର୍ ମନ୍ ନାଇଁ କରନ ଗୋ ବା। ମୋର୍ ମନ୍ ହେନେ ନ। ହେନେ ନ। ହଁ। ହେଥିଲାଗି ମାମୁ ଗୋ, ଏ ହେଟା ଗଡୁ ନୁହେଁ ଗରିଆ ମା ଗରିଆ। ସୁନ, ହେଟା ଗଡୁ ନୁହେଁ ଗରିଆ ଗୋ ଗରିଆ ମା ଗରିଆ। ଏ ମୋର ସୁରୁ ପିଲା ଗୋ, ଏ ମୋର ଡିକେ ବାବୁ ଗୋ, ଆହା ମୋର ମାଇ ରସିଆ। ଏ ମୋର ଡିକେ ପିଲା ଗୋ, ସୁନୁଥା ରୋଚେ ବାବୁ ଗୋ, ଆହା ମୋର ମାଇ ରସିଆ। ମନ କରସନ୍ ଯେ, ହଁ। ମତେ ହେଟା ବିଶ୍ୱାସ ଲାଗବା? କାଁ କରବୁ ରେ ମା, ମୁଇଁ ତ କ୍ଷୀରମନ ଖା ବୋଲୁଛେଁ, ସିଙ୍ଗଡ଼ାକେ ମନ କରୁଛେ। ହେଲେ ଆଜି ସେହି ମାଇନିକେ ଯିବାର ଲାଗି ମତେ ଡାକିଛନ୍ ଆର୍ ପଠଉଛନ୍ ଯେ, ଯ ଟିକେ ମୋର୍ ମାଇ ଠାନକେ ଟିକେ ବୋଲୁଛନ୍। ହେଲେ ଆଜି ମୁଇଁ ପିଲାକେ ଗୁଟେ କଥାଟେ ପଚରାମି। ନା ଗୋ, ଜଣେକେ ଆନିଦେବା ଯ ବଏଲେ କଥା ପଚରାସନ୍। ହଁ, ମତେ ବିଶ୍ୱାସ ନି ଲାଗବାର ତମକୁ। ମା ପର। ନା ହୋ, ଜଣେକେ ଆନି ଯ ବଏଲେ କଥା ପଚରାସନ୍ କେଁ? ଆଜି ବାରି ହେଲାନ, ଇଟାକେ ପଲା କେ ତ। କାଁ ହେଲା, କାଁ ହେଲା? ମୁଇଁ ବୋରା ହସ୍ପିଟାଲକେ ଯିମି। ଇ ଗାଁର କଂସ ଆଜ୍ଞା ଯେନ୍ ବାହାରିସନ୍, ନବୀନ ଆଜ୍ଞା ପାଗଲ କରିଛନ୍। ହଁ। ହଁ। ମୁଇଁ ତ ତୋର ବାବୁକେ ସମଲା, ଆଜି କାଣା ହଉଛି ଯେ? ସମଲା କାଣା ବୋଲୁଛ? ଏଇନା ତମର 12 ବଜାମି ତମକୁ। ମତେ? ମତେ ସମଲା ବୋଲୁଛ? ଆଗ ହଲେ ମଚା ଟଲେ ନାଇଁ। ତୋର ଏନ୍ତା ଅଡିଆ କୁଷ୍ଠ ମନକୁ ରତା ଖଣି ଦୁତି ନନି ଭାଲେ ନାଇଁ। ମା ପର ବିନ ମହତେ। ମା ପର ବିନ ମହତିଆ ଓଲା ଯୁଗିଆ, ମା ପର କକରା ଖୁଲା। ମା ପର ଭୁସ୍କି ବନ୍ଧା। ମାନେ ଯୁକ୍ତି କରୁଛ? ମୁହଁ ସମ୍ଭଲେଇ କରି କଥାବାର୍ତ୍ତା କର। ସମ୍ଭଲେଇ କରି କହ। ତୁମେ ମତେ ମୁହଁ ସମ୍ଭଲା ବୋଲୁଛ? ନାଇଁ, ନାଇଁ, ନି ଠିକ କଲା ଭାବୁଛ ତୁମେ। ମୁଇଁ କାଁ ବୋଇଲି ଆଜ୍ଞା ମାନେ? ନାଇଁ, ନାଇଁ, ମୁଇଁ କାଁ ବୋଇଲି ଭାଇ? କାଁ ବୋଇଲ, କାଁ ବୋଇଲ? ତୁମେ ଯ ମୋର୍ ମାଇକେ ଆନିଦେବ ବୋଇଲି। କାହାକିରେ ଆସୁନ୍ ସାର୍ ମତେ ପ୍ରଶ୍ନ କରୁଛ ତୁମେ? ହଁ। ବାବୁ ହେଇଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହନ୍। ସେ ପିଲା ହେଇଥିଲେ ମତେ ଏନ୍ତା କଥାବାର୍ତ୍ତା ନାଇଁ କହନ୍। ମତେ କେଡ଼େ ତିଆରେ ଡାକି ଦେସନ୍। ଆଗୋ ସତୀ ସଇନି, ଆସ ତ ଗୋ, କେନ୍ତା ଅଛ? ତୁମର ବାବୁ ମାନେ କେନ୍ତା ହେଇଛନ୍? ତୁମର ମୁନୁଷା କେନ୍ତା ହେଇଛନ୍ ବୋଲସନ୍। ମା ଫଟ କରି ମୋର୍ ମାଇ କେନ୍ଦି ଯା, ହେ ମାଇ ବିନା ମରି ଯିମି, ହେ ତା ଲାଗି ଉଚି ହେମି। ଯେ ଆଝି ବାବୁକେ ଭଲ୍ ନି ଲାଗଲା ଯେ ସଜନୀ ଗୋ ନି ବୋଲି। ଖରାପ ଟିକେ ଲାଗୁଛେ ଯେ ହୟ ଗୋ। କାଣା? କିଏ ଜାନେ? ଠିକ ଅଛେ, କାଣା ଡାଉଟ କରୁଛ ଯେ କହ। କାଣା ଡାଉଟ କରୁଛେ? ହଁ। କଥାଟେ ପଚରାମି। ନା ହୋ, ମୋର୍ ଶ୍ରଦ୍ଧାପାଲିର ଆଜ୍ଞା।